ବାବୁ ହେଲମେଟ ପିନ୍ଧେ, ତାଙ୍କୁ ଜରିମାନା କର। ମହାରାଜ, ମହାରାଜ, ତାଙ୍କୁ କଠୋର ଦଣ୍ଡରେ ଦଣ୍ଡିତ କରାଯିବ, ମହାରାଜ। ଫାଇନ୍ କାଟ, ଫାଇନ୍। ମହାରାଜ, ଭୁଲ ହେଇଗଲା, ଏଥର ପିନ୍ଧମି ମହାରାଜ। ନମସ୍କାର ଭାଇମାନେ, ବହୁତ ଦିନ ପରେ ଆମର୍ ସମ୍ବଲପୁରରେ ବାଦ ପ୍ରତିବାଦ ଭିତରେ ଆମର୍ ତାର୍ ଅନ୍ତ ଘଟିଛେ। ଆଉ ସମ୍ବଲପୁରରେ ଆଜି ଆମର୍ ସମ୍ବଲପୁରୀ ଭାଷାରେ ନ ଆମର୍ ଧନୁଯାତ୍ରା ହେବା ଲାଗି ଯାଉଛେ, ଯେନ୍ଟା କି ବହୁତ ବଡ଼ ଗୁଟେ ହିଷ୍ଟ୍ରି କ୍ରିଏଟ୍ କରୁଛେ। କିଛି ଦିନ ଆଗରୁ ଅଲଗା ଯେନ୍ ଜାଗାରେ ବି ଧନୁଯାତ୍ରା ହଉଛେ, ଯେନ୍ତା କି ଆମର୍ ସମ୍ବଲପୁରରେ ହେଲା, କି ଆମର୍ ପରମାନପୁର ହେଲା, କି ଆମର୍ ପଡ଼ିଆବାହାଲ ଧନୁଯାତ୍ରା ହେଲା, ସବୁ ଜାଗାରେ ସମସ୍ତେ କହିଲେ କି ନାଇଁ, ଆମେ ଯେନ୍ତା ଚାଲି ଆସିଛେ ଆଗରୁ, ଆମର୍ ଶୁଦ୍ଧ ଓଡ଼ିଆ ଭାଷାରେ, ସେ ଭାଷାରେ ଆମେ କରାଯାଉଥିଲା କି ଏବେ ବି ଇ ବର୍ଷ ବି କରାହେଲା। କିନ୍ତୁ ଆମର୍ ସମ୍ବଲପୁରରେ ଗୁଟେ ଦୃଢ଼ ନିଶ୍ଚୟ ନେଇକରି ଏବେ ଆମର୍ ନିଜ ସ୍ୱଭାଷା ସମ୍ବଲପୁରୀ ଭାଷାରେ ଆମର୍ ଇ ଧନୁଯାତ୍ରାଟା ହେବା ଲାଗି ଯାଉଛେ, ଯେନ୍ଟା କି ଆଜି ଷ୍ଟାର୍ଟ ହେଇଛେ। ଆଜି ଇନ୍ the sense, ଆଜି ତ ହଉଛେ ଆମର 7 ତାରିଖ, କାଲିଠୁ ଜେନେରାଲି ଇଟା ଷ୍ଟାର୍ଟ ହେଲାନ, କଳସ ବୁଡ଼ା ହେଇଥିଲା ଆମର 6 ତାରିଖରୁ, ଆଉ ଅପ୍ ଟୁ ଇଟା 10 ତାରିଖ ତକ୍ ଚାଲବା। ତ ନିଶ୍ଚିତ ଭାବରେ ଯେନ୍ମାନେ ବି ସମ୍ବଲପୁରରୁ ବାହାରେ ଦେଖୁଛନ୍ ମୋର୍ ଭିଡ଼ିଓ, ସେମାନେ ଆସବେ ଆଉ ଧନୁଯାତ୍ରା ସମ୍ବଲପୁରୀ ଭାଷାରେ କେନ୍ତା ହଉଛେ ସେଟା ଆମେ ଦେଖମା। ଏପଟୁ ଯଦି ଆପଣମାନେ, ଏଇଟା ହଉଛେ ସମ୍ବଲପୁର ପଟେ, ଆଉ ଇ ଭିତରେ ହଉଛେ ଯେନ୍ ଆଡୁ କାର ବାହାରୁଛେ, ଏଇଟା ଚାନ୍ଦପୁରର ଭିତରେ ଗାଁ ଅଛେ, ଯେନୁ କି ଆମର ମଥୁରା ନଗରୀ ତିଆରି କରାଯାଇଛେ, ଶ୍ରୀକୃଷ୍ଣ ଭଗବାନ ଯେନୁ ଏବେ ତାଙ୍କର ଲୀଳା ଦେଖଉଛନ୍। ଆଉ ଭିତରକେ ଯାଇକରି ଆମେ ସେଟା ବି ଦେଖମା। ଆଉ ସିଧା ଯିବେ ବୋଲେ ଆମର ଚାରପୁର ଆଗେ ଛକ ବୋଲି କହେସନ୍ ସେଟାକେ, ଆଉ ଗୋଶାଲା ଯିବା ରାସ୍ତା ବି ଆଏ। ତ ଆମକୁ ଇନୁ ସାଇନବୋର୍ଡ ବି ମରା ହେଇଛେ, ତ ଇ ଭିତରକେ ହିଁ ଆମେ ଯିମା। ଏବେ ଦେଖୁନ୍ ଭାଇମାନେ, ହାତୀ ଯେନ୍ତା ଯାଉଛେ। ଆଚ୍ଛା, ଇ ହାତୀରେ କଂସ ମହାରାଜ ବୁଲବେ କେଁ? हाँ, ବୁଲବୋ। ତମେ ଏତେ ଇଆଡ଼େ କାଁ କରୁଛ ସେ? ସେ ଯାଉଛି अभी तैयार करके। ଆଚ୍ଛା, ଯାଅ, ଯାଅ, ଯାଅ। इतना दूर आओ बोल रहा है, इतना दूर। ଭାଇମାନେ, ମୁଇଁ ଏବେ ଚାନ୍ଦପୁର ଗାଁର ମଝାରେ ଅଛେଁ। ଆପଣମାନେ ଦେଖୁନ୍, ଇନୁ ଲେଖା ବି ହେଇଛେ, ଯେନ୍ଟା କି ଗୋପପୁର ଇନୁ ତିଆରି କରାଯାଇଛେ। ଆଉ ଧନୁଯାତ୍ରା ଲାଗି ସାଇଡ଼ରେ ମା ସମଲେଶ୍ୱରୀଙ୍କ ମନ୍ଦିର ଅଛେ, ଆଉ ସାମ୍ନାରେ ସବୁ ବଢ଼ିଆ ଡେକୋରେସନ୍ କରିକିରି ଇନୁ ଏବେ କୀର୍ତ୍ତନ ପ୍ରୋଗ୍ରାମ ଚାଲିଛେ। ହାଲାକି ଇ ପ୍ରୋଗ୍ରାମଟା କାଫି ଲମ୍ବା ଚାଲବା। ଆଉ ଏବେ ଯେନ୍ତା ଆପଣମାନେ ଦେଖିପାରୁଛନ୍, ସନ୍ଧ୍ୟାର ଟାଇମ୍ ହେଇଛେ ପାଖାପାଖି 4:30। ତ ମୁଇଁ ଏବେ ଜଷ୍ଟ ପହଞ୍ଚିଲି ଆଉ ଇନୁ କୀର୍ତ୍ତନ ପ୍ରୋଗ୍ରାମ ଚାଲୁଛେ। ହାଲାକି ବେଶୀ ସମୟ ତ ମୁଇଁ ରହି ନାଇଁ ପାରେ, ବାକି ଇନୁ ଯେନ୍ ବି ଲୀଳା ଦେଖାବେ ଶ୍ରୀକୃଷ୍ଣ ଭଗବାନ ତାଙ୍କର ବାଲ୍ୟ ଲୀଳାଟା, ଇନୁ ପ୍ରୋଗ୍ରାମ ଗୁଡ଼ାକ କରାଯିବାର ବ୍ୟବସ୍ଥା କରାହେଇଛେ। ଆପଣ ନେକ୍ସଟ ଡେ ମାନକୁ ଯେନ୍ ଆସବେ, ଅପ୍ ଟୁ 10 ତାରିଖ ତକ୍ ଯେନ୍ତା ହେବା ମୁଇଁ ଆପଣଙ୍କୁ ବତାଲି। ଆଉ ଆପଣମାନେ ନେକ୍ସଟ ପ୍ରୋଗ୍ରାମ ଗୁଡ଼ାକ ଇନକେ ଆସିକରି ଦେଖିପାରବେ। ଗାଁକେ ଢୁକଲା ବେଲେ ଭାଇମାନେ, ବାଟେ ବାଟେ ହିଁ ଇନୁ ଛୋଟିଆ ମୀନା ବଜାରଟେ ବସା ହେଇଛେ। ହାଲାକି ଯେହେତୁ ଆଜି ଫାର୍ଷ୍ଟ ଡେ ଏ, ବେଶୀ ଭିଡ଼ ଭଡ଼କା ତ ନାଇଁ ଥାଇ, ବାକି କମ୍ ଲୋକ ଅଛନ୍, ହେନ୍ତେ ବି ଟାଇମ୍ ନୁହେଁ ହୁଏ। ଆଉ ଆଜି ଫାର୍ଷ୍ଟ ଡେ ବି ଏ, ବେଶୀ ଷ୍ଟଲ୍ ବି ତ ହେତେ ନୁହେଁ ପଡ଼େ, ଆଉ ଲୋକ୍ ବାକ୍ ଭିଡ଼ ବି ନୁହେଁ ହୁଅନ୍। ବାକି ରାତି ହେଲେ ଆପଣମାନେ ଯଦି ଆସବେ, ଆପଣଙ୍କୁ ନିଶ୍ଚିତ ଭାବରେ ଟିକେ ଭିଡ଼ ଦେଖବାର୍ ଲାଗି ମିଲବା। ଆଉ ଇନୁ ଦେଖୁନ୍, ସବୁ ଜିନିଷ ବଢ଼ିଆ ସୁନ୍ଦର ହିସାବେ କରାହେଇଛେ। ବହୁତ ଗୁଡ଼େ ଷ୍ଟଲ୍ ଅଛେ ଭିତରେ, ବାକି ଏତେ ଜିନିଷ ଆଜି ନୁହେଁ ଆସେ, ମୁଇଁ ଏବେ ଯେନ୍ତା ଆସିଛେ ଦେଖି। ବାକି ଧୀରେ ଧୀରେ ସବୁ ଜିନିଷ ଅପ୍ ଟୁ 10 ତାରିଖ ତକ୍ ଯେନ୍ତା ପଡ଼ବା, ଆପଣଙ୍କୁ ଧୀରେ ଧୀରେ ବହୁତ ଜିନିଷ ଇନୁ ମିଲବା। ଆଉ ମତେ ବି ବହୁତ ବଢ଼ିଆ ଲାଗଲା ଇନକେ ଆସିକିରି। ଆଉ ଯେନ୍ ଜିନିଷ ମାନେ ବି ଆଇଛେ, ଜେନେରାଲି ଆମେ ଯେନ୍ତା ମୀନା ବଜାରରେ ପଡ଼ସି, ସମାନ ଜିନିଷ ଗୁଡ଼ାକ ଏଇ ଜାଗାରେ ଆଭେଲେବୁଲ୍ ରହୁଛେ। ଏବେ ଭାଇମାନେ, ମୁଇଁ ପହଞ୍ଚି ଯାଇଛେ ଆମ ସମ୍ବଲପୁରର ମ୍ୟୁନିସିପାଲିଟି ଛକେ। ଆଉ ଆପଣମାନେ ଦେଖିପାରୁଛନ୍, କଂସ ଦରବାରଙ୍କର ଭିତରୁ କଂସ ମହାରାଜ ଏବେ ବାହାରିଲେନ ସହର ପରିକ୍ରମା କରବାର୍ ଲାଗି। ଆଜି ଇଏ ଦଲେପଡ଼ା, କୁଞ୍ଜେଲପଡ଼ା ଦେଇକିରି ବୁଲିକିରି ଆସବେ। ସମ୍ବଲପୁରର ଅପ୍ ଟୁ ଯେନ୍ତା ହଉଛେ ଆମର 10 ତାରିଖ ତକ୍ ହେବା। ସମ୍ବଲପୁରର ଯେତ୍କି ବି ଜାଗା ଗୁଡ଼ାକ ଅଛେ, ଯେନ୍ତା କି ଇଟା ଦଲେପଡ଼ା, କୁଞ୍ଜେଲପଡ଼ା ଦେଇକିରି ମୁଦିପଡ଼ା, ଆଉ ତାପରେ ଆପଣଙ୍କର ଲକ୍ଷ୍ମୀ ଟକିଜ୍ ନୁ ଧରିକିରି GM college road side ପଟେ, ତାପରେ ଭିଏସ୍ଏସ୍ ମାର୍ଗ ପଟେ, ଧନୁପାଲି, ଗୋବିନ୍ଦତୋଳା, ଏନ୍ତେ କରି ଅଲଗା ଅଲଗା ଦିନ ଅପ୍ ଟୁ 10 ତାରିଖ ତକ୍ ଯେନ୍ତା କରାହେଇଛେ, ଅଲଗା ଅଲଗା ଦିନ ଅଲଗା ଅଲଗା ରୁଟ୍ରେ ଆମର୍ କଂସ ମହାରାଜ ତାଙ୍କ ଭ୍ରମଣ କରବେ। ଆଉ ଗୁଟେ ବି ଆମର୍ ରିବାଜ ଯେନ୍ତା ଚଲି ଆସିଛେ, ଯେନ୍ତା ପ୍ରଥା ଚଲି ଆସିଛେ, ଯେନୁ ବି ଧନୁଯାତ୍ରା ହେସି, ସେତେବେଳେ ସେ ଜାଗାରେ କଂସ ମହାରାଜଙ୍କର ଶାସନ ଚାଲସି। ତ ଏବେ ତାଙ୍କର୍ ଶାସନ ହିସାବେ ଯେନ୍ତା ଚାଲିଛେ, ସେନୁ ବି ଆପଣଙ୍କୁ ନମୁନା ଟିକେ ଦେଖବାର୍ ଲାଗି ମିଲବା। ଦେଖୁନ୍, କେତେ ସୁନ୍ଦର ହିସାବରେ ଯାତ୍ରା କରାହଉଛେ। ଆଉ ଫାର୍ଷ୍ଟ ଟାଇମ୍ ଲାଗି ଆମର୍ ସମ୍ବଲପୁରରେ ସମ୍ବଲପୁରୀ ଭାଷାରେ ଆମର୍ ଯେନ୍ କରାହଉଛେ ଧନୁଯାତ୍ରାଟା, ସେଟା ବହୁତ ଶୋଭନୀୟ ଏ, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତ ଏବେ ଆମେ କିଛି ସମୟ ପରେ ସେ ଯେତେବେଳେ ବୁଲିକିରି ଆସବେ, ତାଙ୍କର୍ ନାଟର ପ୍ରଦର୍ଶନ କରବେ, ସେଟା ବି ଆମେ ଟିକେ ଦେଖମା। ଏ ବାବୁ, ହେଲମେଟ ବି ଦେ। ତାଙ୍କୁ ଜରିମାନା କର। ମହାରାଜ, ମହାରାଜ, ତାକୁ କଠୋର ଦଣ୍ଡରେ ଦଣ୍ଡିତ କରାଯିବ, ମହାରାଜ। ଫାଇନ୍ କାଟ, ଫାଇନ୍। ମହାରାଜ, ଭୁଲ ହେଇଗଲା, ଏଥର ପିନ୍ଧମି ମହାରାଜ। ମହାରାଜ। ନା, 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 ମହାରାଜ। ଦେଖଲେ ତ ଭାଇମାନେ, କଂସ ମହାରାଜଙ୍କର କେତେ ପାୱାର ଅଛେ। ସେ ଭ୍ରମଣ କଲା ବେଲେ ଜଣେ ବ୍ୟକ୍ତିଙ୍କୁ ଦେଖଲେ, ଯିଏ କି ହେଲମେଟ ନାଇଁ ପିନ୍ଧିଥାଇ, ତ ତାଙ୍କୁ 500 ଟଙ୍କାରେ ଜରିମାନା କରାଯାଇଛେ, ଆଉ ସେଟା ସେ ଦଣ୍ଡ ବି ଗଣଲେ। ତ ଆଗକେ ନିଶ୍ଚିତ ଭାବରେ ଆପଣମାନେ ଆପଣଙ୍କର ସୁରକ୍ଷା ଲାଗି, ଫ୍ୟାମିଲି ସୁରକ୍ଷା ଲାଗି ହେଲମେଟ ସବୁବେଳେ ପିନ୍ଧିକିରି ଗାଡ଼ି ଚଲାବାର କଥା। ତ ଚାଲୁନ୍ ଆଗକେ ଆମେ ଟିକେ ଦେଖିଯିମା ଆଉ ସହର ପରିକ୍ରମା କେନ୍ତା କରୁଛନ୍। ଆଉ ଏବେ ଯେନ୍ ଦେଖୁଛନ୍ ଆପଣମାନେ, ଏଇଟା ମ୍ୟୁନିସିପାଲିଟି ଛକୁ ଦଲେପଡ଼ା ଦେଇକିରି, କୁଞ୍ଜେଲପଡ଼ା ଦେଇକିରି ସେ ଇ ରୁଟ୍ରେ ଆଜି ଯାଉଛନ୍। ଆଉ ଯେନ୍ତା କି ମୁଇଁ ଆପଣଙ୍କୁ ଆଗରୁ କହିଲି, ସବୁଦିନ ଅଲଗା ଅଲଗା ରୁଟ୍ରେ ଯିବେ। ତ ଆପଣମାନଙ୍କର ଘର ଯେନ୍ ପଟେ ବି ଆଏ, ଯଦି ସମ୍ବଲପୁରରେ ରହୁଛନ୍, ଆପଣମାନେ ଯେତେବେଳେ ବି ସନ୍ଧ୍ୟାରେ ବାହାରବେ, ଆପଣଙ୍କ ଘର ପଟେ ଦେଇକିରି ଗଲେ ଆପଣମାନେ ସେ ନଜାରା ଦେଖିକିରି ବହୁତ ଆପଣଙ୍କୁ ବଢ଼ିଆ ବି ଲାଗ୍ବା। ତ ଆଗକେ ଚାଲୁନ୍, ଆମେ ଟିକେ ଦେଖିଦେମା। ଆଉ ଟିକେ ପରେ ଆମେ ସନ୍ଧ୍ୟା ହେଇଯିବା, ଯେତେବେଳେ ସେ ଭ୍ରମଣ କରିକିରି ଆସବେ, ତାପରେ ଆମେ ତାଙ୍କ ଦରବାରର ବି ଯେ ନାଟ ପ୍ରଦର୍ଶନ ହେବା, ସେତାର ବି ଟିକେ ଭିଡ଼ିଓ ଦେଖମା। ଭାଇମାନେ, ଏବେ ସନ୍ଧ୍ୟା ହେଇଯାଇଛେ ଆଉ ମୁଇଁ ଆପଣଙ୍କୁ ଫେର୍ ଦେଖବାର୍ ଲାଗି ଇନକେ ପହଞ୍ଚି ଯାଇଛେ, ଆମର ସମ୍ବଲପୁର ମ୍ୟୁନିସିପାଲିଟି ଛକେ ଯେନ୍ ପଡ଼ିଆ ଅଛେ, ଆଉ ସେ ଜାଗାରେ କଂସ ଦରବାର ଲଗା ହେଇଛେ। ଆଉ କେତେ ସଂଖ୍ୟାରେ ଲୋକ ଆସିକିରି ଦେଖୁନ୍ ଅଛନ୍। ଆଉ ଏଇ ଜାଗାରେ ଦେଖୁନ୍, ଜଣେ କଳାକାର ଅଛନ୍, ସେ ବସିଥିଲେ, ତାକର୍ ସାଙ୍ଗେ ମୁଇଁ ଟିକେ କଥା ଲାଗଲି, ମତେ ବହୁତ ବଢ଼ିଆ ଲାଗଲା। ଆଉ ତାଙ୍କର୍ ନାଟ ତ ଖେର୍ ମୁଇଁ ବେଶୀ ସମୟ ଇନୁ ନାଇଁ ରହେ, ତ ଦେଖି ନାଇଁ ପାରେ। ତାକର୍ ସାଙ୍ଗେ ମୁଇଁ ଟିକେ ହାତ୍ ବି ମିଲାଲି, ମତେ ବହୁତ ବଢ଼ିଆ ଲାଗଲା। ଆଉ ଆପଣମାନେ ନିଶ୍ଚିତ ଭାବରେ ଆସବେ, ଆମର୍ ସମ୍ବଲପୁରର ସମ୍ବଲପୁରୀ ଭାଷାରେ ଯେନ୍ ହଉଛେ ଧନୁଯାତ୍ରାଟା, ତାର୍ ମଜା ନେବାର୍ ଲାଗି। ତ ଇଟା ଗୁଟେ ୱାର୍ଲଡ ରେକର୍ଡ ବି ଆଏ ଭାଇମାନେ। ଆମର୍ ସମ୍ବଲପୁରୀରେ ଏନ୍ତେ ନାଇଁ କି ଆମର୍ ସମ୍ବଲପୁରୀ ଖାଲି ଭାଷା ହିଁ ଏ, ଆମର୍ ସମ୍ବଲପୁରୀର ଲିପି ବି ଅଛେ। ମୁଇଁ ଆପଣଙ୍କୁ ସ୍କ୍ରିନ୍ରେ ଟିକେ ଦେଖେଇ ଦଉଛେଁ, ଇଟା ଦେଖୁନ୍, ଇଟା ହଉଛେ ଆମର୍ ସମ୍ବଲପୁରୀ ଲିପି ଏ। ଆଉ ଆପଣମାନେ ଯଦି ଯେତେବେଳେ ଗୁଗୁଲ୍ କରବେ, ସେ ଟାଇମ୍ରେ ଆପଣମାନେ ଏଟା ଚେକ୍ କରିପାରବେ। ୟା ତ କେନ୍ସି ବି ସାହିତ୍ୟକାରକେ ଆପଣମାନେ ଇଏ ଚେକ୍ କରିପାରବେ। ଆମର୍ ସମ୍ବଲପୁରର, ଆମର୍ କୋଶଲି ଭାଷା ବି ତାର୍ ନିଜର୍ ଲିପି ଅଛେ। ତ ଯାହା ବି ହଉ, ଏବେ ଦେଖୁନ୍, କଂସ ମହାରାଜ ସେ ଅଛନ୍, ତାଙ୍କ ନାଟର ପ୍ରଦର୍ଶନ ସେ କରୁଛନ୍, ଯାଉନ୍ ଆମେ ଟିକେ ଦେଖିଦେମା। ଯେ ଧରା ସୁହରି ଆସୁରି ପାଇଲା ମୁଠେ। ଦେବକୀ ଆଉ ବସୁଦେବକେ ଯେନ୍ ଜେଲ ଘରେ ରଖିଛେ, ସେ ଗୋଟେ ଜେଲ ଘର ଛୁଆ କାନି ବାହାରୁଛେ। ତ ଭାଇମାନେ, ଏନ୍ତେ କିଛି ହିସାବରେ ଆମର୍ ସମ୍ବଲପୁରରେ ଧନୁଯାତ୍ରା ଆୟୋଜନ କରାହେଇଛେ, ଆଉ ଯେନ୍ଟା କି ଇଟା ଅପ୍ ଟୁ 10 ତାରିଖ ତକ୍ ଚାଲବା। ଆପଣମାନେ ନିଶ୍ଚିତ ଭାବରେ ଆସୁନ୍ ସନ୍ଧ୍ୟାରେ ଆଉ ଧନୁଯାତ୍ରାର ମଜା ନଉନ୍। ଆଉ ସମ୍ବଲପୁରୀ ଭାଷାରେ ଯେହେତୁ ଇଥର ଫାର୍ଷ୍ଟ ଥର କରାହେଇଛେ, ସେଟା ନ୍ୟୁଜ୍ର ନିଶ୍ଚିତ ଭାବରେ ଆଗରେ ଅଛେ। ଆଉ ଆମେମାନେ ତ ନର୍ମାଲି ଆମର୍ ଶୁଦ୍ଧ ଓଡ଼ିଆ ଭାଷାରେ ଦେଖିଥିଲୁ, କିନ୍ତୁ ଫାର୍ଷ୍ଟ ଟାଇମ୍ ଲାଗି ଆମେ ଆମର୍ ନିଜର ସ୍ୱଭାଷା, କୋଶଲି ଭାଷା, ସମ୍ବଲପୁରୀ ଭାଷାରେ ଆମେ ଧନୁଯାତ୍ରାର ଉପଭୋଗ କର୍ମା। ତାହେଲେ ବହୁତ ବଢ଼ିଆ ଜିନିଷ ହେଇଛେ, ଆପଣମାନେ ବି ନିଶ୍ଚିତ ଭାବରେ ଥରେ ସମ୍ବଲପୁର ଆସିକିରି ଏଇ ଯାତ୍ରାର ମଜା ନଉନ୍। ତାହେଲେ ଭାଇମାନେ, ଭିଡ଼ିଓକେ ଆମେ ଏତ୍କିରେ ରଖମା। ଆଉ ହୋଲ୍ ଡେର କାଣା ଆକ୍ଟିଭିଟି ହଉଛେ, କେନୁ ଆସବେ, କେନ୍ତା ଦେଖବେ, ସବୁ ଜିନିଷର ଜାନକାରୀ ଦେଇଦେଲି। ଯଦି ବି କିଛି ଡାଉଟ୍ ହୁଏ, ମତେ କମେଣ୍ଟ କରିପାରବେ, ମୁଇଁ ଜଲ୍ଦି ହିଁ ତାର ରେସ୍ପନ୍ସ ଦେମି। ତାହେଲେ ଫେର୍ ଆମେ ନୂଆ ଜାଗାରେ ନୂଆ ଭିଡ଼ିଓରେ କିଛି ନୂଆ ଇନଫର୍ମେସନ୍ ସାଙ୍ଗେ ଭେଟଘାଟ ହେମା। ତବ ତକ ଲାଗି ନମସ୍କାର, ଧନ୍ୟବାଦ।